ସାଙ୍ଗମାନେ। ତ ମୁଇଁ ଆପଣମାନଙ୍କୁ ଆଉ ଗୁଟେ ମୋର୍ ଭିଡିଓକେ ସ୍ୱାଗତ କରୁଛେଁ। ତ ଦେଖୁନ୍, ଇଟା ସେ ବିହା ଦିନର୍ ଅଧା ଏ, ହଲ୍ଦି ଡ୍ୟାନ୍ସ ଇଟା ଏ। ତ ଦେଖୁନ୍, ଦୁଲହନ୍ ବି ଆମର୍ ସାଙ୍ଗେ ହଲ୍ଦି ଖେଲୁଛେ ଆଉ କେନ୍ତା ଡ୍ୟାନ୍ସ କରୁଛେ। ଆଉ ସମସ୍ତେ ଆମେ ଡ୍ୟାନ୍ସ କରିଦଉଛୁଁ, ହଲ୍ଦି ଖେଲି ଦଉଛୁଁ ଆଉ ବହୁତ ମଜା ବି କରୁଛୁଁ। ତ ଇଟା ମୋର୍ ମା ମାନେ, ମୋର୍ ମା ଘରେ ମୋର୍ ନାନା ମାନେ ସମସ୍ତେ ମିଶିକରି ନାଚୁଛନ୍। ଆଜକାଲି ତ ଯାହାକେ ଦେଖ ଡ୍ୟାନ୍ସ, ଖାଲି ପହେଲା ଡ୍ୟାନ୍ସ ନି କଲେ ବିଲକୁଲ ବିହାଘର ବିହାଘର ବାଗିର୍ ବି ନି ଲାଗ୍ବାର୍। ତ ସମସ୍ତେ ଇଟା ନାଚି ନୁଚା କରି ଆମେ ମଜା କରି କରି ଖେଲୁଛୁଁ। ଇଟା ମୋର୍ ନାନା ସୁରମା ମାନେ ବି ଆଉ ସମସ୍ତେ ନାଚ୍ଲୁ ଆଉ ଆମେ ବି ଖେଲୁଛୁଁ। ଦେଖୁନ୍, ଇଟା ମୋର୍ ବହୁ ବୁହା ସଭେ ମିଶିକରି ଆମେ ଖେଲୁଛୁଁ। ଆଉ ଆମର୍ ଆଜ୍ଞାକେ ଦେଖ, କେନ୍ତା ଶାଲୀ ମାନଙ୍କର୍ ମଝିଥି ପୁରା କୃଷ୍ଣ ମହାପୁରୁ ହେଇଯାଇଛନ୍, କୃଷ୍ଣ ବାଗିର୍ ପୁରା ଗୋପୀ ମାନଙ୍କର୍ ମଝିଥି ନାଚୁଛନ୍ ଯାଇକିରି। ଆଉ ଇଟା ଦେଖୁନ୍, ଦୁଲହନ୍କେ ପର୍ଲା ଥି ନଚଉଛନ୍, ଯେନ୍ ଦୁର୍ଲା ନଚାସନ୍। ଆଉ ଇଟା ସବୁ ଦୁଲହନ୍ର ସବୁ ବହୁ ମାନେ, ଆମର୍ ସବୁ ବହୁ ମାନେ ତ ନଚଉଛନ୍, ତାର୍ ବହୁ ମାନେ ସବୁ ଦୁର୍ଲା। ଆଉ ଏନ୍ତା କରି ନାଚି ନାଚି ସଭେ ନଚଉଛନ୍ ଦୁର୍ଲା, ସେ ଦୁଲହନ୍କେ ନି ଛାଡ଼ି ଦଉନ୍ ବାଗିର୍ ହେଇଯାଉଛନ୍। ତାପରେ ଦେଖୁନ୍, ଇଟା ଖାଲି ପାଏନ୍ ଥି ଆଉ କାଦୋ ଥି ଖେଲ୍ ଖେଲୁଛନ୍ ଇମାନେ। ତ ଇ ଆମର୍ ଆଜ୍ଞାକେ ଦେଖୁନ୍, ତାକର୍ ଶଲା ଶାଲୀ ମାନେ କେନ୍ତା ଧରିକରି କାଦୋ ଥି ରେତୁଛନ୍ ଯେ ଏନ୍ତା ଇଟା ହଲ୍ଦି ଖେଲ୍ ଖେଲସନ୍ ପରେ। ଆଉ ହଲ୍ଦି ଖେଲ୍ ନୁ ତ ବେଶୀ କାଦୋ ଖେଲ୍ ହେଲା, ଆଉ ବାକି ବହୁତ ମଜା ବି ଲାଗ୍ଲା। ତାପରେ ଦେଖୁନ୍, ଇଟା ମୋର୍ ଭାଇ କେନ୍ତା ନାଚୁଛେ ଦୁଲହନ୍କେ ଧରିକରି। ଇଟା ଗୁଟେ କାଣା ରିଚୁଆଲ୍ସ ଅଛେ, ଏନ୍ତା କରସନ୍ ପରେ, ମାମୁର୍ ପିଲାମାନେ କାଣା କରସନ୍, ତ ଇଟା ସେ ରିଚୁଆଲ୍ସ କରା ହଉଛେ। ତ ମୁଇଁ ଭେଟ୍ମି ଆଉ ଗୁଟେ ଭିଡିଓରେ।